ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଜ୍ ଶୁକ୍ରବାର ଦିନ ଏ, ଆଉ ସକାଲର 8 ବାଜୁଛେ, ଆଉ ମୁଇଁ ବାହାରର ୱେଦର ତମକେ ଦେଖାସି। ବାହାରର ୱେଦର କେନ୍ତା ଅଛେ, ପୁରା ମସ୍ତ ଅଛେ ନା, ପୁରା ସଫା ହେଇଛେ, ଆଉ ପୁରା ଭଲ୍ ବି ଦେଖା ଯାଉଛେ। ତାର୍ ପରେ ମୁଇଁ କିଚେନ୍‌କେ ପଲେଇ ଯିସି। କିଚେନ୍ ଥି ଯେନେ ଦେଖସି ବାସନ୍ ଗିନା ସବୁ ପଡ଼ିଛେ, ସେ ସବୁ ଖୁରିଗିନା ମୁଇଁ ସବୁକେ ଫଟାଫଟ୍ ମାଜି ଧୁଇକିରି ସଫା କରିଦେସି। ତାର୍ ପରେ ବେଡରୁମ୍‌ନେ ପଲେଇ ଆଏସି, ଆଉ ଯେତେ କପଡ଼ା ଲତା ସବୁକେ ସଙ୍କ୍ଲି ପକାସି। ସକାଲା ପରେ ହଜବେଣ୍ଡ ମୋର୍ କିଛି କହେସନ୍ କି ନାସ୍ତା ଥି କାଣା ବନାବୁ କେନ୍ତା ବୋଇଲେ ମ୍ୟାଗି ବନେଇଦେବି କହେସି, ଆଉ ମ୍ୟାଗି ଯାଉଛେ ମୁଇଁ ବନେଇଦେବି କହେସି। ଆଉ ମ୍ୟାଗି ବନାବାର୍ ଲାଗି ମୁଇଁ କିଚେନ୍ ଥି ପଲେଇ ଆଏସି। ତ ମ୍ୟାଗି ବନାବାର୍ ଲାଗି ମୁଇଁ ଏଥି ଡେକ୍ଚି ଥି ପାଏନ୍ ଟିକେ ଗରମ୍ କରି ପକାସି ଆଉ ସେଥି ମ୍ୟାଗି ପକେଇକିରି ମୁଇଁ ତାକେ ଗରମ୍ କରିକିରି ଭଲ୍ ସିଝେଇ ଦେସି। ଫାର୍ଷ୍ଟ ସିଝେଇକିରି ତାକେ ମୁଇଁ ଭାଜିକିରି ହିଁ ବନାବି। ଶୁଖା ଶୁଖା ବନାଲେ ଭଲ୍ ଲାଗ୍ସି କହେସନ୍ ବେଲେ ହେଥିଲାଗି ମୁଇଁ ତାକେ ଶୁଖା ଶୁଖା ହିଁ ଭାଜିକିରି ବନଉଛେଁ। ବେଲେ ସେ ପାଏନ୍ ଥି ମୁଇଁ ଟିକେ ତେଲ୍ ଦେଇଦେସି ଆଉ କିଛି ଡେରି ଲାଗି ମୁଇଁ ତାକେ ଭଲ୍ସେ ଫୁଟେଇ ଦେସି। ଫୁଟାଲା ପରେ ମ୍ୟାଗିକେ ବି ପକେଇ ଦେସି। ମ୍ୟାଗି ବି ଭଲ୍ସେ ହେଇଯେସି ପୁରା 50% ବେଲେ ମୁଇଁ ତାକେ ଉତରେଇ ଦେସି। ଉତରାଲା ପରେ କଢ଼େଇ ଗରମ୍ କରିକିରି ତେଲ୍‌କେ ବି ଗରମ୍ କରି ପକାସି। ସେଥି ପିଆଜ୍ ଆଉ ମର୍ଚି ଦେଇକିରି ହେଟାକେ ପୁରା ଲାଲ୍ ହେବାର୍ ପର୍ଯ୍ୟନ୍ତ ଭାଜି ଦେସି। ସେଟା ଭାଜି ହେଇଗଲା ପରେ ସେଠି ମୁଇଁ ଟିକେ ମ୍ୟାଗି ମସଲା ପକେଇ ଦେସି ଆଉ ସେଟାକେ ବି ଭଲ୍ସେ ମୁଇଁ ଭାଜି ପକାସି। ଆଉ ଭାଜି ହେଇଗଲା ପରେ ଯେନ୍ ମ୍ୟାଗିକେ ଛାନି ଛୁନା କରି ନେଇଥିସି, ହେଟାକେ ବି ପକେଇ ଦେସି। ଆଉ ପକାଲା ପରେ ମ୍ୟାଗି ଥି ଟେଷ୍ଟ ଅନୁସାରେ ନୁନ୍ ଟିକେ ପକେଇ ଦେସି ଆଉ ଫେର୍ ଆଉର୍ ପ୍ୟାକେଟେ କେତେ, ମାନେ ଚାମୁଚେ କେତେ ମ୍ୟାଗି ମସଲା ଥିସି ବେଲେ ହେଟାକେ ବି ମୁଇଁ ପକେଇ ଦେସି ଆଉ କିଛି ଟାଇମ୍ ଲାଗି ଲୋ ମିଡ଼ିୟମ୍ ଫ୍ଲେମ୍ ଥି ମୁଇଁ ତାକେ ଭଲ୍ସେ ଭାଜି ପକାସି। ତ ଇନେ ମୋର୍ ମ୍ୟାଗି ରେଡ଼ି ହେଇଗଲା। ଆଉ କେନ୍ତା ଲାଗଲା କେନ୍ତା ନି, ନିହାତି କହେବେ। ଇଟା ମ୍ୟାଗି ଖାଇବାର୍ ଲାଗି ବହୁତ୍ ଭଲ୍ ଲାଗ୍ସି, ଛୁଆମାନକେ ବି ବହୁତ୍ ଭଲ୍ ଲାଗ୍ସି, ବଡ଼ମାନକେ ବି ଭଲ୍ ଲାଗ୍ସି। ବାକି ଆମେ ଏନ୍ତା ଫ୍ରାଏ ବାଲା ହିଁ ଖାଏସୁଁ। ତ କେନ୍ତା ଲାଗଲା କେନ୍ତା ନି, ନିହାତି କହେବେ। ଆଉ ଯଦି ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ, କମେଣ୍ଟ କରିଦେବେ ଆଉ ମୋ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। Thank you.